କୃଷ୍ଣା ମସ୍ତି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଇଟା କୋଟା ଗାଧି ଯାଉଛୁଁ। କୃଷ୍ଣା ମସ୍ତି ବ୍ଲଗ୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ ଆଉ ଗୁଡ୍ ମର୍ଣ୍ଣିଂ। ଆଜି ହଉଛେ କାର୍ତ୍ତିକ ପୁନି, ଆଉ ଆମେ ଯାଉଛୁଁ ଗାଧି କାର୍ତ୍ତିକ ପୁନି ଲାଗି। ଆଉ ଆମର୍ ଗାଁନ କଟାକେ ଯାଉଛୁଁ ଗାଧି, ଚାଲି ଚାଲି କରି ଯାଉଛୁଁ କଟାକେ। ଗାଡ଼ି ବି ଆସବାର ରାସ୍ତା ଅଛେ, ଲେକିନ୍ ବାପା ଆଉ ଦାଦା ଆସିଛନ୍, ନାଇଁ ଆସି। ଗାଁର କଟା। ଆଉ ଆମେ ଗାଧି ବୁଡ଼ି ସାରି ଦେଲୁନ। ମା ଆଉ ମାମି କରି କରୁଛନ୍ ପୂଜା। ଆମର୍ କୃଷ୍ଣା ତ ଆସୁନ୍ ସେ ଦିଅ ଡଙ୍ଗାକେ ଉହ୍ଲେଇ ଦେବି ବୋଲୁଥିଲା। ହେଲେ ତାର୍ ମା କହେଲା, "ର, ପୂଜା ସାରୁନ୍ ତ ଉହ୍ଲାବୁ" ବଏଲା। ଆଉ ଡଙ୍ଗା ଉହ୍ଲି ବାହାରି ଗଲା। ଦେଖ କେନ୍ତା ଡଙ୍ଗା ଉହ୍ଲଉଛେ ଯେ। ଆଉ କୃଷ୍ଣା ଗାନା ଗୁଟେ ବି ଗାଇକରି ଡଙ୍ଗା ଉହ୍ଲଉଥିଲା। ଆଉ ଇଟା ହଉଛେ ଆମର୍ ଗାଁର ଶିବ ମନ୍ଦିର୍। ଆଉ ଗାଧି କରି ଆସ୍ଲା ବାଟେ ଆମେ ଶିବ ମନ୍ଦିର୍ ଆସିଥିଲୁ, କାଏଁଯେ କି ଆମକୁ ଜଲ୍ଦି ଥିଲା, ଜଲ୍ଦି ଜଲ୍ଦି ଘରକେ ଯିବାର୍ ଥିଲା, ସେଥିର୍ ଲାଗି ବୋଲି ଆମେ ଶିବ ମନ୍ଦିର୍‌କେ ଜଲ୍ଦି ଆସିଥିଲୁ। ଆଉ ପଲଉଛୁଁ ବି। ଆଜ୍ ନି ବାହାରି ଗନୁ ଆମେ, କେନ୍ତି ଗୁଟେ ବୁଲି ଯିମୁ, ସମସ୍ତେ ଫ୍ୟାମିଲି ବାହାରିଛୁଁ। ବଡ଼ ବାପାର ପୁଅ ବୋହୂ, ୟାନି ଦାଦା ବୋହୂ, ଆଉ ଆମେ, ମୁଇଁ, ମା, ନାନୀ ଆଉ କୃଷ୍ଣା କରି। ଚାଲ ଯିମା, କେନ୍ତି ଯାଉଛୁଁ ଯେ ଦେଖମା। ଆମେ ବାହାରି ଗଲୁନ ଆମର୍ ଗାଁନୁ, ବୋଲେରୋରେ ଯାଉଛୁଁ। ଚଣ୍ଡୀ ମନ୍ଦିର୍ ଯିମୁ, ଏନ ପୂଜା କରମୁ। ଆମେ ଗାଡ଼ି ବସିଲୁ ନା, ବୋଲେରୋରେ ଯାଉଛୁ କହ। ଆମେ ଗାଡ଼ି ବସିଲୁ ନା, ବୋଲେରୋରେ ଯାଉଛୁ। ସବୁର ପଛେ ବସିଛୁ ଆମେ। ଆଉ କିଏ କିଏ ଯାଉଛ କେତେ? ଅରୁଣ, ମୋର୍ ମାଇ, ମୋର୍ ମା, ମୁଇଁ, ମୋର୍ ଆଣ୍ଟି, ମୋର୍ ଜେଜେମା, ଆଉ ଅରୁଣର ମା। ତ ଇଟା ହଉଛେ ବରଘାଟର ବ୍ରିଜ୍, ଯେନ୍‌କେ ପଲେଇ ଆସ୍ଲୁନ। ଇନ ଗୁଟେ ବି ଶିବ ମନ୍ଦିର୍ ଅଛେ, ଲେକିନ୍ କେଭେ ବି ସେ ଶିବ ମନ୍ଦିର୍‌କେ ଯାଇ ନାଇଁ ପାରବାର୍, ଭଲ୍ ଦିଶସି। ଆଉ ଇଟା ଆସିଗଲା ଚଣ୍ଡୀ ମନ୍ଦିର୍। ଚଣ୍ଡୀ ମନ୍ଦିର୍‌ର ଫ୍ରଣ୍ଟ ଗେଟ୍‌ଟା ଦେଖୁଥିବେ କେନ୍ତା ଦିଶୁଛେ ଯେ। ଆଉ ଇନେ ବଡ଼୍ ବଡ଼୍ ସିଂହ ଦୁଇଟା ଅଛନ୍। ତାପରେ ଆମେ ଯିସୁଁ ତଲକେ। ତଲେ କାଣା କାଣା ଅଛେ କାଣା, ତଲୁ ବି ଇନୁ ବି ସିଢ଼ି ଉତିରକେ ଯାଇ ପଡ଼୍ସି, ତେନୁ ତାର୍ ପରେ ଆଉ ବି ସିଢ଼ି ଉତିରବାର୍‌କେ ପଡ଼୍ସି। ଆଉ ଇଟା ପୁରା ତଲକେ ଯେନ୍‌ଟା କି ସିଧା ଦେବୀ ପାଖ୍‌କେ ଯିବାର୍ ଥିସି, ସେଟା ହଉଛେ ସିଢ଼ି ଇଟା। ଇ ବାଟୁ ହିଁ ଆମକୁ ଯିବାର୍‌କେ ପଡ଼୍ସି। ଆଉ ଆସ୍ବାର୍ ଲାଗି ତାର୍ ଅଲଗା ରାସ୍ତା ଅଛି, ସେ ଅଲଗା ରାସ୍ତାରେ ଆଏସୁଁ। ଆଉ ଇଟା ଯିବାର୍ ରାସ୍ତା ହଉଛେ। ଛୁଆମାନେ ଅଛନ୍ ସମସ୍ତେ, ହେଥିଲାଗି ଧୀରେ ଧୀରେ ଯାଉଛୁଁ। ରାସ୍ତାଟା ଟିକେ ଡେଞ୍ଜର ଅଛେ ଛୁଆମାନଙ୍କର୍ ଲାଗି ବି। ତ ଯାଉଛୁଁ ସଭେ ଆମେ। ମା ଘରେ ଆସି ବି ନି ପାରୁଥିଲେ, ଧୀରେ ଧୀରେ କରି ଆସୁଛନ୍। ଆଉ ଇ ରାସ୍ତାରେ ତ ଗୋଡ଼ ବି ବହୁତ ସ୍ଲିପ୍ ହେସି। ପୁରା ପ୍ଲେନ୍ ଅଛି ଜାଗାଟା। ଆଉ ବୋଉ ଘରେ ସିଢ଼ି ରାଉଣ୍ଡ ରାଉଣ୍ଡରେ ଉତରୁଥିଲେ, ବହୁତ ଡରୁଥିଲେ। ଆଉ ବହୁତଟି ଭିଡ଼ ବି ଥିଲେ, କାର୍ତ୍ତିକ ପୁନି ଯେନ୍ଥିରୁ ଆଏ। ଆଉ ଡଙ୍ଗା ବି ଲୋକମାନେ ବସୁଥିଲେ। ଆମେ ବାକି ନାଇଁ ବସି ଡଙ୍ଗାରୁ। ଏଇଟା ସିଧା ହଉଛେ ସେ ସୁଡ଼ୁଙ୍ଗ ଭିତର, ଯେନେ ଦେବୀ ଅଛନ୍। ହେ ସୁଡ଼ୁଙ୍ଗ ଭିତରେ ନ ଏଟା ଦେବୀ ଅଛନ୍, ପୂଜା ପାଉଛନ୍। ଆଉ ବାହାରେ ଏନ୍ତା ରାମ, ଲକ୍ଷ୍ମଣ, ହନୁମାନର ମୂର୍ତ୍ତି ବନିଛେ। ଏଇନେ କୃଷ୍ଣା ପଇସା ଚପକେଇଛେ, ଲେକିନ୍ ଚପକେଇ ନାଇଁ ପାରେ। ବେଲେ ମୁଇଁ କହେସିଁ, ଦେ ମୁଇଁ ଚପକେଇ ଦେବି କହେସିଁ। ଆଉ ମୁଇଁ ଚପକେଇ ଦେସି। ମୋର୍ଟା ବି ଥରେ ପଡ଼ିଯିସି, ଲେକିନ୍ ସେକେଣ୍ଡ ଟାଇମ୍ ଥି ଚପକି ଯାଏସି। ଆଉ ଆମର୍ ପୂଜା ପାଠ ସବୁ ସରିଗଲାନ। ତଲେ କାଣା ଅଛେ ଯେ ବୁଲି ବି ସାରିଦେଲୁନ। ଇନେ ପଚରଉଥିସନ୍ ମୋର୍ ମା'କେ, ମାନେ କେନଟା ଥିସନ୍ ଯେ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ କେତେ ଦାମ୍ ବୋଲି। ଆଉ ଏଇଟା ଆମେ ବାହାରି ଗଲୁ ଉପରକେ ଯିବାର୍ ଲାଗି। ଏଇଟା ଉପରକେ ଯିବାର୍ ଲାଗି ସମସ୍ତେ ଚଢୁଛନ୍ ସିଢ଼ି। ଆଉ ରାସ୍ତା କେନ୍ତା ସିଧା ଟାଇପ୍‌ର ଅଛେ ଦେଖୁଛନ୍। ଏଟାଟା ତ ଟିକେ ବି ଅଛେ, ଲେକିନ୍ ଉପରକେ ପୁରା ସିଧା ଟାଇପ୍‌ର ସିଢ଼ି ଅଛେ, ଯେନ୍ଟା କି ଇଟା ଏ। ଇ ରାସ୍ତା ପୁରା ସିଧା ଭଲିଆ ଅଛେ, ବହୁତ ଉଞ୍ଚା ଉଞ୍ଚା ସିଢ଼ି ଅଛେ। ଆମେ ବେଶୀ ସିଢ଼ି ନାଇଁ ଚଢ଼ୁଁ ଉତରୁଁ ବେଲେ ବହୁତ ଥକା ବି ଲାଗୁଥିଲା ସିଢ଼ି ଚଢ଼ବାର୍ ଲାଗି। ଆଉ ଇଟା ହଉଛେ ଉପରେ ଯେନେ କି ଭୋଗ ଦଉଥିଲେ, କାଣା କାଣା ଭୋଗ ଦଉଥିଲେ ଯେ ବି ଦେଖମା। ସମସ୍ତଙ୍କେ ଡାକି ଡାକି ଦଉଥିଲେ। ସବୁ ତିହାର୍ ବାହାର୍ ଥି ହେନ ଦେସନ୍ ଭୋଗ। ଆଉ ଇଟା ହଉଛେ ପୁରୀ, ସବଜି ଆଉ ପାଏସ୍ ଦଉଥିଲେ। ଆମେ ଘରକେ ଯିବାର୍ ଲାଗି ବାହାରି ଗଲୁନ, ଇଟା ବାହାରକେ ଯାଉଛୁଁ ଗାଡ଼ି ପାଖକେ। ଆଉ ଶୈତାନ, ଆମର୍ ଶୈତାନର ଶୈତାନୀ କେନ୍ସିନ ବି ଷ୍ଟାର୍ଟ ହେଇଯିସି। ସେ କେନେ ଯାଇକରି ବସିଛେ ଦେଖି ପାରୁଥିବେ ଶିଙ୍ଘ ଉପରେ। ଆଉ ଆମେ ବାହାରି ଗଲୁ ଚଣ୍ଡୀ ମନ୍ଦିରରୁ, ଲକ୍ଷ୍ମୀ ମନ୍ଦିର ନିକେ ଯିମୁ ଏଛିନି। ଇଟା ହଉଛେ ଲକ୍ଷ୍ମୀ ମନ୍ଦିର, ଦେଖି ପାରୁଥିବେ ଲକ୍ଷ୍ମୀ ମନ୍ଦିରଟା କେତେ ସୁନ୍ଦର ଦିଶୁଛେ ଯେ, କେତେ ବଢ଼ିଆ ଆଉ କେତେ ବଡ଼ ଆକାରେ ମନ୍ଦିରଟା ବନିଛେ। ଏଟାକେ ଲକ୍ଷ୍ମୀ ମନ୍ଦିର ନୁହେଁ, ଆକ୍ଚୁଆଲିରେ ଲକ୍ଷ୍ମୀ ନାରାୟଣ ମନ୍ଦିର ଏ। ଆଉ ଇନ ପୁରା ପାର୍କ ଟାଇପର ଅଛି, ବହୁତ ବଢ଼ିଆ ଜାଗା ଅଛି। ଲେକିନ୍ ଆମର୍ ପାଖେ ଟାଇମ୍ ନି ଥାଇ ହେତ୍କି ବୁଲବାର୍ ଲାଗି ବି, ଡ୍ରାଇଭରଟା ବହୁତ ହରବରଉଥିଲେ, ସେଥିଲାଗି ଆମେ ଜଲ୍ଦି ପଲେଇ ଆସ୍ନୁ। ଆଉ ଇନ ହଉଛନ୍ ଭଗବାନ ଲକ୍ଷ୍ମୀ ନାରାୟଣ, ଭଗବାନ ବିଷ୍ଣୁ ଆଉ ମା ଲକ୍ଷ୍ମୀ ଥିସନ୍। ଆଉ ଇଟା ହଉଛେ ଲକ୍ଷ୍ମୀ ମନ୍ଦିର ପଛ୍ ଆଡ଼େ। ଲକ୍ଷ୍ମୀ ମନ୍ଦିରରେ ତିନିଟା ଗେଟ୍ ଅଛି। ଗୁଟେ ଗେଟ୍ ଥି ଢୁକଲି, ଇଟା ଗୁଟେ ଗେଟ୍‌ରେ ବାହାରଲି, ଆଉ ଗୁଟେ ଅଛେ ସାଇଡ୍ ଆଡ଼େ। ଆଉ ଲକ୍ଷ୍ମୀ ମନ୍ଦିରରୁ ଚଣ୍ଡୀ ମନ୍ଦିରଟା ବି ଦିଶୁଥିସି, କେନ ଅଛେ ଯେ ଦେଖବେ, ମୁଇଁ ଜୁମ୍ କରି କରି ଦେଖେଇ ଦଉଛେଁ। ମାନେ ପାଖେ ପାଖେ ଅଛେ, 1-1.5 କିଲୋମିଟର ଭିତରେ। ଏଟା ଆମେ ଲକ୍ଷ୍ମୀ ମନ୍ଦିରରୁ ବି ବାହାରି ଗଲୁନ। ଏଟା ତାର୍ ପଛ୍ ଆଡ଼େ ଏନ୍ତା ଦିଶସି ଲକ୍ଷ୍ମୀ ମନ୍ଦିରଟା। ଆମେ ବାହାରି ଗଲୁ ଲକ୍ଷ୍ମୀ ମନ୍ଦିରରୁ ଡାଇରେକ୍ଟ ଘରକେ। ତ ଆମର୍ ଲକ୍ଷ୍ମୀ ମନ୍ଦିର ଆଉ ଚଣ୍ଡୀ ମନ୍ଦିର ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଲାଇକ୍ କରବେ, ଆଉ ଯେନ୍ମାନେ ଚ୍ୟାନେଲରେ ନୂଆ ଅଛନ୍ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ବାય ବାୟ।